Hey guys, welcome to Total Gaming Sambalpuri YouTube channel. ତ ଭାଇମାନେ, ଚ୍ୟାନେଲ୍‌କେ ଫାର୍ଷ୍ଟ ଟାଇମ୍ ଆଇଛ, ଲାଇକ୍, ସେୟାର ଆଉ କମେଣ୍ଟ କରବାର୍ ଲାଗି ନାଇଁ ଭୁଲବ। ତ ଆଜିର ନୂଆ ଭିଡ଼ିଓରେ ସବକେ ସ୍ୱାଗତ। ଆଉ ଆଜିର ଭିଡ଼ିଓରେ ଦେଖମା ନେକ୍ସଟ ଗୋଲ୍ଡ ରୟାଲ ବଣ୍ଡଲ, ଠିକ୍ ଅଛେ? ନେକ୍ସଟ ଗୋଲ୍ଡ ରୟାଲ ବଣ୍ଡଲ କେନ୍ଟା ଆଏବା ଆଉ FF token exchange କରବାର୍ ଲାଗି ଗୁଟେ ବଣ୍ଡଲ ଆଏବା, ସେଟା ବି ଦେଖାମି। ତାପରେ ଆଉ ଗୁଟେ ଆମର ଫ୍ରି ଫାୟାର ଅପଡେଟ୍ ହେବା 11 ତାରିଖ ଭାଇମାନେ, OB 38 11 ତାରିଖ ହେବା। ତ ଦେଖମା, ବିନା ଲେଟ୍ କରିକି ଚାଲ ଷ୍ଟାର୍ଟ କରୁଁ ଭିଡ଼ିଓକେ। ତ ଭାଇମାନେ, ଦେଖିପାରୁଥିବ, ନେକ୍ସଟ ଯେନ୍ଟା ଆସବା ସେଟା ଦେଖାମି ଆଗକେ। ବର୍ତ୍ତମାନ ଦେଖ କି ଯେନ୍ଟା ଅଛି ଆମର ଗୋଲ୍ଡ ରୟାଲ ବଣ୍ଡଲ, ଇଟା 4 ଦିନ ଅଛି ନ ଟାଇମ୍, ଆଉ ବେଶୀ ଟାଇମ୍ ନାଇଁ ନ, 4 ଦିନ ଅଛି ନ। 4 ଦିନ ପରେ ଚେଞ୍ଜ ହେବା ଭାଇମାନେ। ତ 4 ଦିନ ପରେ କେନ୍ଟା ହେବା, ଚାଲ ଦେଖଉଛେଁ। ତାର PNG ମିଲିଛି ମତେ, କନଫର୍ମ ମିଲିଯାଇଛି ତାର ଫଟୋଟା। ତାର ଫୁଲ୍ ରିଭ୍ୟୁ ମାନେ ଦେଖେଇ ତ ନି ପାରେ, ଲେକିନ୍ ତାର ତ ଭାଇମାନେ, ଦେଖବାକେ ତ ବହୁତ ବଢ଼ିଆ ଦିଖୁଛେ। ଦେଖିପାରୁଥିବ, କମେଣ୍ଟ କରବ ନେକ୍ସଟ ଗୋଲ୍ଡ ରୟାଲ ବଣ୍ଡଲ ଇଟା ହେଲେ କେନ୍ତା ଲାଗତା ବୋଲିକରି। ତ ଭାଇମାନେ, ଇଟା ଯେନ୍ଟା PNG ଦେଖବାକେ ମତେ ମାନେ ଦେଖାବାକେ ମିଲିଛେ। ଆଉ ଆମର FF exchange ଗୁଟେ ଆସିଛେ, ଯେନ୍ଟା କି FF token ଯେନ୍ ଚେଞ୍ଜ କରି ପାରମା, ସେଟା ବି ଆପଣମାନକେ ମୁଇଁ ଦେଖାବାର୍ ଲାଗି ଚାହେମି। ତ ଏଇ ଜାଗାନେ ସେଟା ଏଡ୍ ହେଇଯିବା। ତ 11 ତାରିଖ ପରେ ଏକା ଏଡ୍ ହେବା ଏଟା, ହେଲା, 11 ତାରିଖ ପରେ ଏଡ୍ ହେବା। ମୁଇଁ ଦେଖଉଛେଁ କେନ୍ତା ଅଛି, ଦେଖଉଛେଁ ରହ। ତ ଭାଇମାନେ, ଗୋଲ୍ଡ ରୟାଲ ଆଉ FF token exchange ଦେଖିପାରୁଥିବ, କେନ୍ତା ଅଛି କମେଣ୍ଟ କରବ, ଯେନ୍ଟା କହୁଥିନି ଏଡ୍ ହେବାଟା। ଆଉ OB 38 ଯେନ୍ଟା ହେବା ନେକ୍ସଟ ଆମର ଅପଡେଟ୍ 11 ତାରିଖ ହେବା ବୋଲିକରି ଜଣା ପଡୁଛେ। ତାର ଫିଚର କିଛି ହେଲେ ଆପଣମାନକେ ଦେଖାମି। ତ ଭେଟ ହେମା ଫେର୍ ଗୁଟେ ନୂଆ ଭିଡ଼ିଓରେ ଭାଇମାନେ। କେନ୍ତା ଲାଗଲା ଭିଡ଼ିଓ, କମେଣ୍ଟ କରବ, ଲାଇକ୍ କରବ, ସେୟାର କରବ। ଫେର୍ ଭେଟ ହେମା। ଜୟ ମା ସମଲେଇ।